ପାରୁଛୁ। ଆଉ ନିଶ୍ଚିତ ରୂପରେ ଏମାନେ ପରମ୍ପରାକେ ବଜାୟ କରି କରି ରଖିଛନ୍, ଆନନ୍ଦର ହିସାବରେ ରଖିଛନ୍। ଆମେ ଆସିଛୁ, ଆମେ ଗୋଟେ ବୋଡେନ ବ୍ଲକର ଗାଁକୁ, ଆର୍ ଇମାନେ ଏଖା ତାକର ବାବୁକେ ବାହା କରିଥିଲେ। ଇଟା ଦୁଇ ଭାଇ ଏ, ଦୁଇ ଭାଇର ମିତ୍ର ଦେଖ, ରାମ ଲକ୍ଷ୍ମଣ ଭଲିଆ କେନ୍ତା ସୁନ୍ଦର ହେଇକରି ଅଛନ୍। ଆର୍ ଏନ୍ତି ସମ୍ପର୍କ ସମାଜକେ ଗୋଟେ ଉଦାହରଣ ହଉ, ଭାଇ ଭାଇ ସମ୍ପର୍କ। ଆଜ୍ଞା ସାଙ୍ଗେ ଟିକେ କଥା ହେମା। ଆଜ୍ଞା, ଆପଣର ବାବୁକେ ବିହା କଲେ କେଁ? ହଁ, ବିହା କଲେ। କେତେ ନମ୍ବର ବାବୁ ଏଇଟା? ଏଟା 2 ନମ୍ବର। 2 ନମ୍ବର ହେ? ଆଚ୍ଛା, ଆଚ୍ଛା। ଯେତେବେଲେ ଆପଣ ବହ ଆନଲେ, ତ ବିହା କଲେ, କେତେ ଦିନ ଧରି କରି ବିହା ହେ? 3 ଦିନ। ଆଚ୍ଛା, ତମର ମ୍ୟାରେଜ ନା ତ ମୁଇଁ ଦେଖି ପାରୁଛେ, ମହରି ବଜା ଦେଖଲି, ଲିଶାନ ବଜା ଦେଖଲି, ଆମର ଢାପ୍ ବଜା, ଢୋଲ ବଜା, ଇଟା ଗୋଟେ ପୁରାତନ ବଜାକେ ତମେ ଆନିଛ। ତ କେତେ ଦିନ, ମୋଡ ନେ କେତେ ଦିନ ବଜା ବାଜଲା? ତିନ୍ ପହର ବାଜିଛେ, 3 ଦିନ। ଗନସନ୍ କଲ କେଁ? ଆଚ୍ଛା, ଗନସନ୍ ନା ଯେତେବେଲେ ହେଲା, 3 ଦିନ ଧରି କରି ଭାତ ଶାଗ ତ ରାନ୍ଧିଛ ନିହାତି, ତ କେଁ କେଁ ତି ଭାତ ଶାଗ ଦିଆ ହେଲା? ଜଙ୍ଗଲର ପତର ତି। ପତର ଖଲି ସିଲିଥିଲ? ଖଲି ସିଲି କରି। ତମେ ନିଜେ ସିଲଲ? ଭେରି ଗୁଡ୍, thank you. ଆଉ ଇ ଆମର ଦୁକାନର ଯେନ୍ ପ୍ଲାଷ୍ଟିକ ଖଲି ଦନା, କେନ୍ତା କଲ? ନେଇ ଆନି ନା, ନେଇ ଆନି। ନେଇ ଆନି ତ? ବହୁତ ସୁନ୍ଦର ବିଷୟ, ଆପଣ ମାନକେ ମୁଇଁ ଧନ୍ୟବାଦ ଦଉଛେ। ସେନ୍ତି ଆମେ ପ୍ଲାଷ୍ଟିକର ଖଲି ଦନାକେ ତ୍ୟାଗ କରମୁ, ଆର୍ ପତର ଖଲିକେ ଆମେ ବ୍ୟବହାର କରମୁ। ଆଉ ପଞ୍ଚାୟତ ନା ବି ଷ୍ଟିଲ ଯାକ ଅଛେ, ପଞ୍ଚାୟତ ନା ଆଜ୍ଞା, ମାଝି ଆଜ୍ଞା, ପଞ୍ଚାୟତ ନା ବି ଷ୍ଟିଲ ଯାକ ଅଛେ, ଭବିଷ୍ୟତ ନା ଆମେ ପଞ୍ଚାୟତକେ ଯାଇକରି ବି ଷ୍ଟିଲ ଯାକ ଆନମା। ଆମର ନୂଆପଡ଼ା ଜିଲ୍ଲା ନା ଷ୍ଟିଲ ବ୍ୟାଙ୍କ ଖୋଲିଛନ୍ ସବୁ ପଞ୍ଚାୟତ ନା, ସବୁ ଭାଇ ବନ୍ଧୁ କୁଟୁମ୍ବ ମାନେ, ସାମାଜିକ ଲୋକ ମାନେ। ସତ୍ କଥା ଆଜ୍ଞା, ପ୍ରକୃତି ଯେନ୍ ବିହା ଗୋଟେ କରିଛନ୍, ପୁରାତନ ବିହା, ପୁରାତନ, ଆଜକେ 40 ବର୍ଷର ତଲର ବିହା କରିଛନ୍, ଫେନ୍ସି ଯୁଗର ବିହା ନେଇ କରବାର୍। ଇନେ ମୋଡ଼ ଗାଡ଼ିଛନ୍, ଇନେ ତାର ମାନେ ବତୀ ମାନେ ଜଲେଇଛନ୍, ନାଇଁ କି? ତାର ପରେ ଖଲି ଦନା, ପତର ଖଲି ଦନା ମିଲିଛେ, ଆଉ ପ୍ଲାଷ୍ଟିକ ଖଲି ଦନାକେ ତ୍ୟାଗ କରିଛନ୍। ଧନ୍ୟବାଦ ଆପଣ ମାନକୁ, ଆପଣ ମାନେ ସହଯୋଗ କରିଛନ୍, ହେଁ? ଟିପଟାପ ହିସାବ ନେ ଭୋଜି ପାତି ଚାଲିଛେ, ମାଝି ସମ୍ପ୍ରଦାୟର ବିହା ଗୋଟେ ନିଶ୍ଚିତ, ହେଁ? ସୁରୁଖୁରୁରେ ଚାଲିଛେ। ଆଉ ଭାଇ ମାନକେ ମୁଇଁ ଜୁହାର କରୁଛେ, ତମେ ଭବିଷ୍ୟତରେ ବି ପ୍ଲାଷ୍ଟିକ ଖଲି ଦନାକେ ବ୍ୟବହାର ନାଇଁ କର। ହେଲା ତ? ଦୁକାନର ଖଲି ଦନା ବନ୍ଦ। ସେଟା ଆମର ମାଟିକେ ଖରାପ କରସି। ଯଦି ପାରୁଛ, ପତର ନେ ଖଲି ସିଲି ଦିଅ, ଆର୍ ଯଦି ନାଇଁ ପାରୁଛ, ପଞ୍ଚାୟତକେ ଯାଇକରି ଷ୍ଟିଲ ଜାଗକେ ଧରି ଆନ। ସବୁ ପଞ୍ଚାୟତ ନା ଷ୍ଟିଲ ଜାଗ ଅଛେ। କାଁଟା? ସବୁ ପଞ୍ଚାୟତ ନା ଷ୍ଟିଲ ଜାଗ ଅଛେ। ଦେଖ, ଏନେ ବିହା ବାଜୁଛେ, ତାକି ନାଇଁ ସରବାର୍, ନାଇଁ କି? ଆମର ଜିଲ୍ଲା ଶାସନ ସବୁ ପଞ୍ଚାୟତ ନା ଷ୍ଟିଲ ଜାଗ କରି ଦେଇଛନ୍। ଆମେ ଯାଇକରି ପଞ୍ଚାୟତରୁ ଏଖା ଆଣି ପାରମା, ନାଇଁ କି? ଧନ୍ୟବାଦ, ଧନ୍ୟବାଦ।